ତ ଦେଖିପାରୁଛ, ଆମର ଗାଁ ଇଟା ଶୁଇସନ୍, ପାଏନ୍ କେନ୍ତା ଛିନୁଛନ୍ ଯେ, ପୁରା ଇ ମୁଡ଼ସି ସେ ମୁଡ଼ସି। ଇଟା ଆମର ଦାଦା ମାନେ ଗୁଟା ବସିଛନ୍, ପାଏନ୍ ଛିନୁଛନ୍ ଗୁଟେ ଗୁଟେ। ହଁ, ତ ଦାଦା ସନ୍ତୋଷ, ବୋଇଲେ ଗୁଟେ ମୁଇଁ ପ୍ରଶ୍ନଟେ ପଚରୁଛେଁ। ମୂଷା ମୂଷି ନା କପା କୁପି ଚାଷ ଚୁଷା? ବଏଲର କୁକୁରା ଆର୍ ହାତୀ ଛା। ବଏଲର କୁକୁରା ଆର୍ ହାତୀ ଛା। ବୋଇଲେ ବଏଲର କୁକୁରା ଆର୍ ହାତୀ ଛା ମାର୍କେଟ ବୋଲ। ଠିକ୍ ଅଛି। ଓ, ଆସନ୍ତୁ ହୋ। ବୋଇଲେ ଇଟା ପାନ୍ନାଗଡ଼ିଆ ହାତୀ କି କଟାମଞ୍ଜିଆ ହାତୀ? ବଲାଙ୍ଗୀରିଆ ହାତୀ। ବଲାଙ୍ଗୀରିଆ ହାତୀ କି ପାନ୍ନାଗଡ଼ିଆ ହାତୀ? ଇଟା ହାତୀ ବାଲା ଯାଉଛେ ଜି। କାଣା ଗୋଟେ ପିନ୍ଧମା ଗୋଟେ। ହାତୀ ଉଡ଼େ ଚଲୁଛେ, ଦେଖୁଛ ପୁରା ହାତୀ। ଦେଖିପାରୁଥିବେ ପୁରା ଆମର ଗାଁ। ଇଟା ହଉଛେ ଆମର ଗାଁ। ହାତୀ ଦି ପଟ ଆନିକରି ଆଇଛେ। ଦେଖିପାରୁଥିବେ, ଗାଁକେ ଆସିଛନ୍। ତାହେଲେ ଆମେ ବୁଲି ଯିମା ଇହାନେ ଆମର୍ ଯେନ୍ଟା ଇଟା ଆମର୍ ପଡ଼ା ହେ। ଇହାନେ ଆମେ ବୁଲି ଯିମା ଆମର୍ ଝରନ୍ତରା ଝାଡ଼ା ବସିବା ବୋଲି, ଯେନ୍ଟା କି ଯେନ୍ ବାଟେ ଆମେ ଝାଡ଼ା ଯେନ୍ଟା କି ବୁଲି ଯାଏସୁଁ, ବୁଲାବୁଲି କରସୁଁ, ଭଲ୍ ଲାଗ୍ସି ଯେନ୍ଟା, ସିଆଡ଼କେ ଯିମା ଆମେ। କେନ୍ତା ପିଲା? ଠିକ୍ ଅଛେ, ଠିକ୍ ଅଛେ। କେନ୍ତା ଅଛେ ଚାଷ୍? କାଏ ଧାନ୍ ବୁନବୁ ବୋ? ଇଟା ଯମୁନା। ଯମୁନା। ଇଟା କେତେ ମାସିଆଟା? 3। 3 ମସିଆଟା? ହଏ। ଆବ 3 ମାସରେ ହେଇଯିବା ଯମୁନା? ହଁ। ବାପ୍। କେତେ ପଡ଼ିଥିଲା ପାକେଟ୍? ପାକେଟ୍ 1000। 1000 ଟଙ୍କା? କେତେ କେଜି ଆସ୍ସି ବୋ? କେତେ କେଜି ଆସ୍ସି? ଦେଖିପାରୁଥିବେ କେନ୍ତା ଖେଲୁଛେ, କେନ୍ତା ଖେଲୁଛେ ଇଟା। ଯେନ ପାଏନ୍ ଟିକେ ଜହ ହେଇଯାଇଛେ ବେଲେ ମାଏଟ୍ ଦେଇ ଦଉଛେ, ଘୁସି ଆନୁଛେ, ସମାନ କରୁଛେ। ଆଉ କାଣା କାଣା ଚାଷ୍ ହେଲାନ ପିଲା? କପଡ଼ା, କପଡ଼ା। କପଡ଼ା ଚାଷ୍ ହେଲାନ? ହଁ, କପଡ଼ା ବେଲେ ମୁଇଁ ବୁଝି ନି ପାରନି ଯେ, ସମ୍ବଲପୁରୀରେ ଟିକେ ବୁଝାବୁ ବେଲେ ସିନେ। କପା ବୋ। ଓହୋ, କପା ବଲ୍। କପଡ଼ା ବୋଲଛୁ। ବୋଲେ ବୁଝି ମାନେ ସୂତା ଯେନ୍ଟା ବାହାରସି, ଏଟା କପଡ଼ା କାଁ ବୋଲୁଥିଲି ମୁଇଁ। କାଣା କାଣା ଜଗାଲୁନ ବୋ? କୁଲୁକେ ପଚରାବୁ। ବୁଆକେ ପଚରା। କହନୁ ବୋ, ଭଲସେ କହ, କାଣା କୁବି କୁବା ଜାନା ସେ। ତୋର୍ ମାକେ। ତୋର୍ ମାକେ।